ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଆଶା କରୁଛେ ଆପଣମାନେ ଭଲସେ ଥିବେ। Happy Sunday. ତ ମୁଇଁ ବାହାରି ପଡ଼ିଛେ ଏଟା ଘରକେ ଯିବା ଲାଗି, ଯେନ୍ଟା କି ଗାଁ କ୍ରିସମସର ଲାଗି ମୁଇଁ ବାହାରି ପଡ଼ିଛେ। ଷ୍ଟେସନରେ ମୋର୍ କାକି ସାଙ୍ଗେ ଦେଖା ହେସି ବୋଲେ ବାବୁ ସାଙ୍ଗେ ଆମେ ସବେ ବସି ପଡ଼ସୁଁ, ଗାଡ଼ି ଆସି ଯାଏସି। ପୁରା ଲେଟ୍ ନ, ସମତା ତ ଜାନିଛନ୍ ଆପଣମାନେ କେତେ ଲେଟ୍ ଆଏସି, ଫିର୍ ବି ଲେଟ୍ ହେଲା ପରେ ବସି ପଡ଼ସୁଁ, ଟିକେ ଜାଗା ହେସି, ବାବୁକେ ଧରିକିନା କାକି ବସନ୍। ଦେନ୍ ତାପରେ ଆସୁ ଆସୁ ଘରକେ ମାନେ କେସିଙ୍ଗାକେ ଆମେ ପହଞ୍ଚି ଯାଏସୁଁ। ମୁଇଁ ଭାବିଥିସି କି ଯେ ହଁ, ମୋର୍ ହଜବେଣ୍ଡ ମତେ ନେବା ଲାଗି ଆସବେ ବୋଲିକରି। ପୁରା ଦେଖୁନ୍, କେସିଙ୍ଗାକେ ପହଞ୍ଚିଲା ପରେ ତାର୍ ଟିକେ ନଜାରା ଅଲଗା ଏ, ଯେହେତୁ ଗାଁକେ ଆସିଛେଁ ଦୂରରୁ ବୋଲିକରି। ବାବୁ ଟିକେ ବସି ପଡ଼ସି ହାଲିଆ ହେଇକରି। ମୁଇଁ ଯେନ୍ ଏକ୍ସପେକ୍ଟ କରିଥିସି କି ହଜବେଣ୍ଡ ନେବା ଲାଗି ଆସବେ ବୋଲିକରି, କିନ୍ତୁ ଭାଇ ଆଇସି, କିଛି କଥା ନାଇଁ, ଫିର୍ ବି ମୁଇଁ ପଲେଇ ଆଏସି। ତାପରେ ଘରକେ ପହଞ୍ଚିଲା ପରେ ବାବୁ ତାର୍ ବାପା ନେକେ ପଲେଇ ଯାଏସନ୍। ତାପରେ ଟିକେ ମୁଇଁ ସବକେ ଦେଖେଇ ଦଉଛେଁ, ଦେଖୁନ୍ ନା, ଘର ଦ୍ୱାର ପୁରା ଛିନ ଛତରା ଏପଟ ସେପଟ ଟିକେ ହେଇଯାଇଛେ। ଆକ୍ଚୁଆଲି ହଜବେଣ୍ଡ ଏଥିର୍ ଲାଗି ନେଇ ଯାଇଥାଏ କି କାଏଁ ଯେ ଘରେ ଗୁଟେ ବେଡ୍ଟେ ସିଫ୍ଟ କରାହେଇଛେ, ଯେନ୍ଟା ଅଣା ହେଇଛେ ଏଟା ନୂଆଟା ଗୁଟେ, ତ ହେଥିର୍ ଲାଗି ହଜବେଣ୍ଡ ମତେ ନେବା ଲାଗି ନେଇ ଯାଇ ମୋର୍ ଭାଇ ଗଲେ। ତାପରେ ମୁଇଁ କହେସି କି ମତେ ବହୁତ୍ ଭୋକ୍ ଲାଗଲାନ, ଚାଲ ଟିକେ ପେଟ ପୂଜା ଟିକେ କରିଦେମୁ ବୋଲିକରି। ତାପରେ ଭାତ୍ ତୁନ୍ ତ ରାନ୍ଧିଥିସନ୍ ନ ହଜବେଣ୍ଡ, ତାପରେ ଆନି ଆଇସି, ତାପରେ ଆମେ ମାଇ ପିଲା ସବୁ ଖାଇ ଖାଇ ବସୁଁ। ତ ରହୁଛେଁ, ବାଏ ବାଏ। ଆଜିର ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ ଗୁଟେ ଲାଇକ୍ ଦେଇଦେବ।